ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଜୟ ଜଗନ୍ନାଥ, ଜୟ ମା ସମଲେଇ। ମା ସମଲେଇଙ୍କ କୃପାରୁ ଆମେମାନେ ଭଲ୍ ଅଛୁଁ। ଆଶା କରେ ଆପଣମାନେ ବି ଭଲସେ ଥିବେ ବୋଲି। ଆମେ ଯେନ୍ କୋରାପୁଟ ଟୁର୍ ତେ ଆସିଥିଲୁ, କୋରାପୁଟ ଟୁର୍ ଆଜି ହଉଛେ ତୃତୀୟ ନମ୍ବର ଦିନ। ଆଜି ଆମେ ଯିମା ଡୁଡୁମାକେ। ଆପଣ ଦେଖୁନ୍ କେନ୍ ହିସାବରେ ବର୍ଷା ହଉଛେ। ଏ ବର୍ଷାରେ ବି ଆମେ କ୍ରସ୍ କରି କରି ଆଗେ ଯିମା ଡୁଡୁମା। ତ ଆପଣମାନକେ ଗୁଟେ ରିକ୍ୱେଷ୍ଟ ହେ କି ଦୟାକରି ଆମର୍ ନ୍ୟୁଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ସେୟାର କରବେ, ଆରୁ ଆମେ ଯେନ୍ ଏଫର୍ଟ ଦଉଛୁ ସେ ଏଫର୍ଟକେ ଟିକେ ଆମକେ ଜଣାବା ଲାଗି, ଫିଡ଼ବ୍ୟାକ୍ ଦେବା ଲାଗି କମେଣ୍ଟ କରବାଟା ନାଇଁ ଭୁଲବେ। ତ ଚାଲୁନ୍ ସିଧା ଯିମା ଆମେ କୋରାପୁଟର ଡୁଡୁମା, ଯେନ୍ଟା ମାଛକୁଣ୍ଡ ଅଞ୍ଚଳରେ ଅଛେ। ସିଧା ଆପଣକେ ଯେତେ ପାରମି ସେତେ ମୁଇଁ ଭିଉ ଦେଖାମି ଡୁଡୁମାର। ଆପଣ ଚାଲୁନ୍ ସିଧା ଯିମା। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଭିଉ। ଦେଖୁନ୍, ଏଟା ବ୍ରିଜ୍ ଗୁଟେ ବି ଅଛେ। ଏବେ ଆସବା ଆମର କୁଟା ଜଙ୍କସନ୍, ଯେନ୍ଟା କି ମେନ୍ ଜଙ୍କସନ୍। ରାଇଟ୍ ସାଇଡ୍ ଯିମା ବେଲେ ଗୁପ୍ତେଶ୍ୱର ଟେମ୍ପଲ୍ ଯିବା, ଆଉ ଲେଫ୍ଟ ସାଇଡ୍ ଯିମା ବେଲେ ଡୁଡୁମା ଯିବା। କେତେ ସୁନ୍ଦର ଭିଉ, ଏଟା ଡ୍ରୋନ୍ ଭିଉ ଆପଣମାନକେ ଦେଖଉଛେଁ। ଆମେ ପାଖାପାଖି ଡୁଡୁମା ପଳେଇ ଆସିଲୁନ ଏଟା। ଆଉ 1 କିଲୋମିଟର ବାକି ଅଛି ବୋଧେ ଡୁଡୁମା। ହ୍ୟାଲୋ ଗାଇସ୍, ଦେବାନନ୍ଦ, କ୍ୟା କରୁଛୁ? ଦେଖୁନ୍ ଭିଉ। ଆମେ ଭାବସୁଁ କି ଡୁଡୁମା ଏଟା ଏକା ଏ ବୋଲିକରି, ଯେନ୍ ପ୍ରକାର ଇନ ବ୍ରିଜ୍ ଗୁଟେ ବନିଥିସି ଯେ, ଆଉ ଇନ ଅଟକବାର୍ ଲାଗି ଚେଷ୍ଟା କରୁଥିସୁଁ, ଆଉ ପଚରା ପୁଚରି ବି ହେସୁଁ, ତାପରେ ସିଧା ପଳେଇ ଆଏସୁଁ। ଆମେ ଯେତେବେଲେ ଜାନି ପାରସୁଁ ଏଟା ଡୁଡୁମା ନାଇଁସେ ବୋଲିକରି। ଦେଖୁନ୍, ଇଟା ଡୁଡୁମା ପାଖାପାଖି ହେଇଗଲୁ ନା, ଯେନ୍ ପ୍ରକାର ସିନେରୀ କ୍ରିଏଟ୍ ହେଲା ନା। ପଛକେ ଆସବାର୍ ପଚରାସୁଁ, ଆଣ୍ଟି ମାନେ ଦୁଇଟା ଥିସନ୍, ସେମାନକେ ପଚରାସୁଁ କି ଇଟା ଏକା ଡୁଡୁମା ନା କାଁ ବୋଇଲେ କି, ହଁ, ଇଟା ଏକା ନା ବୋଇଲା ପରେ ଆମେ କନଫର୍ମେସନ୍ ହେଇଯାଏସୁଁ। ତାପରେ ଦେଖୁନ୍, ଟିକେଟ୍ କରାହଉଛେ। କାର୍ ପାର୍କିଂ ହେଲା 50 ଟଙ୍କା, ଆଉ ସ୍କୁଟି ପାର୍କିଂ ବି 50 ଟଙ୍କା। ତ ଆମେ ଟୋଟାଲ୍ ଦେସୁଁ 100 ଟଙ୍କା। ତ ଟିକେ କନଫ୍ୟୁଜନ୍ କ୍ରିଏଟ୍ ହେଇଯାଏସି। ତ ତାପରେ ଦେଖୁନ୍। କେତେ? 50। କଣ? କଣ ବାଧା ଅଛି? ବର୍ଷା ଦେଖି ରାନ୍ଧି ଖାଇ ପକଉଛୁ। ବର୍ଷା ନାଇଁ। ଦିଅ, ପଇସା ଦିଅ, କିଏ ଦଉଛ? ହଁ, ଦେଲେ। ହଁ, ତାଙ୍କର ବି ଦେଲେ। ହଁ, କଣ? ତାଙ୍କୁ 150 ଫେରାଇ ଦେଲି। ହଁ। ଅଛି ନା? ତୁମର 50 ଦେଇଦେଲା। ତାଙ୍କରଟା 50 ଦେଲା। ଆରେ ଆମେ 50 ଦିନ, ସେ 50 ମାଗି ଦିଅନ୍ତା ତାହେଲେ। ନାଇଁ ଆଜ୍ଞା, ସମାନ ଖାଇଲା। ତାଙ୍କର 200 ଦେଲା ପାଇଁ ତାଙ୍କୁ 150 ଟଙ୍କା ଦିଆହେଲା ତାଙ୍କୁ। ଆଚ୍ଛା, ଗାଡ଼ି ପିଛା 50 କି? ହଁ। ଆଚ୍ଛା, ବାଇକ୍ ବି 50? ନାଇଁ, ନା, ଆମେ ଟିକେ ବୁଝି ନାଇଁ ପାରବା କି ନାଇଁ? ବୁଝାବାକେ ପଡ଼ବା ନା। ଆଣ୍ଟି ମାନେ ତାଙ୍କର କୋରାପୁଟିଆ ଭାଷାରେ ଟିକେ କଥାବାର୍ତ୍ତା ହଉଥିଲେ, ତ ମତେ ତ ଶୁନବାର୍ ଲାଗି ବହୁତ ଭଲ୍ ଲାଗଲା ଭାଇମାନେ। ଆପଣମାନକେ କେନ୍ତା ଲାଗଲା ଯେ ଟିକେ କମେଣ୍ଟ କରବେ। କୋରାପୁଟିଆ ଭାଷା ନିହାତି ଖୁବ୍ ଭଲ୍ ଲାଗଲା। ଆଉ ଟିକେ ମିସ୍ ଅଣ୍ଡରଷ୍ଟାଣ୍ଡିଂ କ୍ରିଏଟ୍ ହେଇଯାଇଥିଲା। ତ ବର୍ତ୍ତମାନ ଦେଖୁନ୍, ଆମେ ଆମର୍ ଡେଷ୍ଟିନେସନ୍ରେ ପହଞ୍ଚିଲୁ ଅଲରେଡ଼ି। ଦେଖୁନ୍ କେତେ କାର୍ ମାନେ ଆସିକରି ଅଛି। ଯେନ୍ତା ଆମେ ପହଞ୍ଚସୁଁ, ହେନ୍ତା ଆମେ ଖାନା ପିନା ବନାବାର ବ୍ୟବସ୍ଥା କରବାର୍ ଲାଗି ଆମେ ଜାଗା ଡଗରାସୁଁ। ଦେଖୁନ୍, ଏଟେ ସାଙ୍ଗମାନେ ଯାଉଛନ୍। ପାର୍ଟନର ଝାଡୁ ବାଲି ବନିଗଲ ଏ। କରନ୍ ପାର୍ଟନର, କରନ୍। ଆଜି ଆମର ବାସସ୍ଥଳୀ ହେବା ଏଇଟା। ଆମର ଏ ବାସସ୍ଥଳୀ ତ ବେଲି ରେ। ଆଉ ଯଦି ପାକ ବାପୁନ ଭଞ୍ଜା। ଆଉ ଟୁଲୁ ଭାଇ ଗ୍ୟାସ୍ ଫିଟିଂ କରୁଛନ୍। ଇନ ରାନ୍ଧମା ଏଟା ମିସ୍ତ୍ରୀ। ଅଲରେଡ଼ି ପନିପରିବା କାଟବା ଲାଗି ଇନ ସୁବିଧା କରାହେଲା ନା, ମ୍ୟାଟ୍ ବିଛାଲୁ ନା, ନା ପାର୍ଟନର? ଦେବାନନ୍ଦ ହୋ, କ୍ୟା ହେଲା, ଉଦାସ ଅଛ? ଏ ଦେବାନନ୍ଦ। ଆମେ ନନଭେଜ ନାଇଁ ଖାଉଁ ଭାଇ, ଏଥିର୍ ଲାଗି ଆମେ ପନିର କାଟୁଛୁ। କ୍ୟାପ୍ସିକମ୍, କୋବି, ଏରେ ରାଜ ପାର୍ଟନର। ପଛ ଆଡ଼େ ଆକ୍ଚୁଆଲି। ଓହୋ। ଆକ୍ଚୁଆଲି ଆଜି ସୋମବାର ଥିଲା, ହେଥିର୍ ଲାଗି ଆମେ ନନଭେଜ ନାଇଁ ଖାଇ। ବାଇ ଦ we, chicken ବି କରାହେଇଥିଲା, ଦାଏଲ୍ କରାହେଇଥିଲା ଆଉ ପନିର କରାହେଇଥିଲା। ଦେଖିପାରୁଥିବ ମସଲା ବି କେନ୍ତା କରି ଚିକେନ୍ ଲାଗି ସ୍ପେସିଆଲି କରାହଉଛେ। ୱାହ ପାର୍ଟନର, ଚିକେନ୍ ବନାଉଛ କେଁ? କେନ୍ତା କେନ୍ତା କରି ବନାଲ ଏଇଟା ଆଡ଼େ? ଏକ ନମ୍ବର ବନଉଛ। ହେଟା କାଣା ଡକୁଛ ହୋ? ଦାଲ୍ ବସାଇଛେ। ଦାଲ୍ ବସଉଛ କେଁ? ହେଲା। ଆମେ ନାଇଁ ବୁଲି ଯିବାର ତାହେଲେ, ବର୍ତ୍ତମାନ ଏବେ ବୁଲି ଯିମୁ। ଛନକ ଛାଣି କରି ଖାନା ପିନା ବନାଇ ସାରଲା ପରେ ନା ଓରାଜ? ଖାନା ହଇ। କ୍ୟା ବେଲ ଓରାଜ, ଆ ଥରେ କହ। କାଣା କାଣା ବନୁଛେ? ଖାନା ପିନା ଖାଇବା ଆର୍ ବନମା। ଆଉ ମୁଇଁ ତ ସେ ସିନ୍ ନି ଦେଖବାର୍ ତାର୍। ହେଲେ ଯେନ୍ ପାଣିର୍ ସାଉଣ୍ଡ ଆଉଛେ ବେଶୀ, ବହୁତ ସୁନ୍ଦର ଲାଗୁଛେ। ଦେଖନ୍ ଖାଲି। ଝରଣାର ସାମନେ ଏକା ଗୁଟେ ରୁମ୍ ଥିଲା, ସେ ରୁମ୍ରେ ଆମେ ଖାନା ପିନା ବ୍ୟବସ୍ଥା କରୁଛୁଁ। ଇଟା ଖାଲି ଆପଣ ଟ୍ରେଲର ଦେଖୁଛନ୍, ପିକ୍ଚର ପୁରା ବାକି ଅଛେ, ଯେନ୍ ପ୍ରକାର ସିନେରୀ ମାନେ ଆପଣମାନକେ ଦେଖାମି। ଖାନା ପିନା ଖାଇ ସାରଲା ପରେ ଇଟା ଦେଖୁନ୍, ଆମେ ବୁଲି ବାହାରଲା। କେତେ ସୁନ୍ଦର ଭ୍ୟୁ ଆକ୍ଚୁଆଲି ଦିଶୁଛେ। ଖାନା ପିନା ଖାଇ ସାରିକି ଇଟା ବାହାରି ଦେଲୁ ଆମେ ବୁଲି। ଆପଣମାନେ ଦେଖିପାରୁଥିବେ ଡୁଡୁମାର ଏଇଟା ମେନ୍ ୱାଟରଫଲ୍, କେତେ ସୁନ୍ଦର ଭ୍ୟୁ ଦିଶୁଛେ। ଚାଲୁନ୍ ଆପଣକେ ପାଖରନୁ ଦେଖାବି। ଦେଖିପାରୁଥିବେ, ଏଇଟା ହେଲା ମେନ୍ ଗେଟ୍। ଡୁଡୁମା ଜଲପ୍ରପାତକେ ଆମେ ଏଣ୍ଟ୍ରି କରୁଛୁଁ। ଆକ୍ଚୁଆଲି ଇନୁ ଏକା ଆମର ଭ୍ୟୁ ପଏଣ୍ଟ ଦିଶି। ଆକ୍ଚୁଆଲି ଦୁଇ ଜାଗାରେ ଅଛେ। ଏଇଟା ହେଲା ଭ୍ୟୁ ପଏଣ୍ଟ ଜାଗା, ଆଉ ଯେନ୍ଟା ଗୋଟେ ଯାଏସି ପଛାଡ଼େ ଅଛେ ରାସ୍ତା, ପୁରା ଝରଣା ପାଖକେ ଯାଏସି। ତ ଆମେ ଏଇଟା ଭାବଲୁ ଭ୍ୟୁ ପଏଣ୍ଟକେ ଯାଇକରି ଆମେ ଟିକେ ସୁଟ୍ କର୍ମା ବୋଲିକରି। ଏଇଟା ଦେଖୁନ୍ ଭ୍ୟୁ ପଏଣ୍ଟ, କେତେ ଭଲ୍ ଲାଗୁଛେ, କେତେ ସୁନ୍ଦର ଲାଗୁଛେ ଆକ୍ଚୁଆଲି। ବ୍ୟୁଟିଫୁଲ୍ ପ୍ଲେସ୍ ଆକ୍ଚୁଆଲି ୟାର, ଦେଖୁନ୍। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଭ୍ୟୁ। ଆମେ ଏନ୍ତି ଜାଗାକେ ଯିବାର୍ ଲାଗି ଡର୍ ଲାଗ୍ସି, ହେଲେ ଭାଇ ଜଣେ ଜଣେ ଦେଖୁନ୍ କେନ୍ତା କରି ମେଲଛା ଚରଉଛନ୍, କେନ୍ତା କେନ୍ତା ଡେଞ୍ଜର ଜାଗାକେ ଯାଇକରି ମେଲଛା ଚରଉଛନ୍ ଦେଖୁନ୍। ଚାଲୁନ୍ ଆପଣଙ୍କୁ ପୁରା ଭ୍ୟୁ ଦେଖାସି, ଯେନ୍ ଭ୍ୟୁ ଲାଗି ଆପଣମାନେ ୱେଟ୍ କରିଛନ୍। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଭ୍ୟୁ।